ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସସ୍ମିତା ରାଉତ, SR ହବିସ୍‌ରୁ। ଆଜି ଫେର୍ ଗୁଟେ ଛୋଟେ ରେସିପି ନେଇକିରି ଆପଣମାନଙ୍କର ସାମ୍ନାରେ ହାଜିର୍ ଅଛେ। ଇଟା ହଉଛେ ଶୀତ୍ ଦିନିଆ ଡିନର୍ ରେସିପି। ବହୁତ ଇଜିଲି ବନି ଯାଏସି ଆଉ ବହୁତ ଜଲ୍ଦି ବି ହେସି। ଫାର୍ଷ୍ଟ କାଣା କରବେ, ବାଇଗନ୍ ଗୁଟେ ନେବେ, ବଡ଼ ବାଇଗନ୍‌ଟେ ନେବେ, ଶାଗୁଆଟା ନଉନ୍ କି ବାଇଗଣୀଟା ନଉନ୍, ତାକେ ଗ୍ୟାସ୍‌ରେ ପହେଲା ପୁଡ଼େଇ ଦେବେ। ସେଟାକେ ପୁଡ଼ାଲା ଆଗରୁ କଣା କରିଦେଇଥିବେ କଣ୍ଟା ଚାମୁଚରେ। ତାର୍ ପରେ ସେ ତାକେ ନେଇକିରି ଉଲ୍ଟେଇ ପୁଲ୍ଟେଇକିରି ଭଲସେ ପୁଡ଼େଇ ଦେବେ। ପୁଡ଼େଇ ସାରିଲା ପରେ ତାକେ ସେ ପାଣିରେ ପକେଇକିରି ତାକେ ଟିକେ ଥଣ୍ଡା କରିଦେବେ ଆଉ ତାର୍ ଚୋପାଟା ଛଡ଼େଇ ଦେବେ। ଚୋପା ଛଡ଼େଇକିରି ସେ ତାକେ ଗୁଟେ ପ୍ଲେଟ୍‌ରେ ରଖବେ। ଆଉ ଦେଖୁନ୍, ମୁଇଁ କେନ୍ତା ଗୁଟେ ଗ୍ଲାସ୍‌ରେ ସେ ତାକେ ଚୁପି ଚୁପି ଦଉଛେ, ହେନ୍ତା ଯଦି କରିଦେବେ ବୋଲେ ଇଜିଲି ସବୁ ଜଲ୍ଦି ସେ ମିଶି ଯାଏସି ଆଉ ବଢ଼ିଆ ସେ ଭର୍ତ୍ତା ବନସି। ଶୀତ୍ ଦିନେ ବାଇଗନ୍ ବହୁତ ଭଲଟା ମିଲସି, ହେଥିର ଲାଗି ପ୍ରାୟ ଘରେ ବାଇଗନ୍ ଭର୍ତ୍ତା ବନାସନ୍। ଫାର୍ଷ୍ଟ କାଣା କରବେ, ତେଲକେ ଗରମ କରିଦେବେ ଆଉ ସେଥିରେ ସ୍ପ୍ରିଙ୍ଗ ଅନିଅନ୍ ଦେଇକିରି ସେଟାକେ ଟିକେ ଭାଜିଦେବେ। ଆଉ ତାର୍ ପରେ ଟମାଟୋ ଦେଇଦେବେ। ଆଉ ଏଥିରେ ପିଆଜ ଦରକାର ନାଇଁ, କାଏଁକି ପିଆଜ ଶାଗ୍ ଏକା ଦିଆ ହେଇଛେ, ତ ପିଆଜ ଦରକାର ନାଇଁ ପଡ଼େ। ଟିକେ ନୁନ୍ ଦେଇଦେବେ, ମଟର ଚଣାଟେ ଦେବେ, ଟମାଟୋ ଦେବେ, ଆଉ ଟିକେ ଭାଜି ହେଲା ପରେ ତାପରେ ବାଇଗନ୍‌କେ ବି ପକେଇଦେବେ। ସେଥିରେ ଟିକେ ନୁନ୍ ଦେଇକିରି ଭଲସେ ମିଶେଇ ଗୁଲେଇ ଦେବେ, ତାକି ସେଟା ଭଲସେ ଟିକେ ଭାଜି ହେବା। ଭଲସେ ଟିକେ ଭାଜି ହେଲା ପରେ ସେଥିରେ ଧନିଆ ପତର ଟିକେ ଦେଇଦେବେ, ଯେନ୍ଟାକି ତାର୍ ଫ୍ଲେଭରଟା ଆହୁରି ବଢ଼ିଆ ଆସ୍ବା। ବାଇଗନ୍ ଭର୍ତ୍ତାଟା ରେଡ଼ି ହେଇଗଲା। ଏବେ ମୋର୍ ଡିନର୍ ପ୍ଲେଟ୍ ରେଡ଼ି କରମି। ଫାର୍ଷ୍ଟ ରୁଟି ଦୁଇଟା ରଖିଦେମି, ଆଲୁ ଭଜା ଟିକେ ରଖିଦେମି, ତାପରେ ଗାଜର ହଲବା ବନେଇଥିଲି ସେଟା ବି, ତାପରେ ମେନ୍ ଆଇଟମ୍ ଯେନ୍ଟା କି ବାଇଗନ୍ ଭର୍ତ୍ତା ସେଟା ବି ଦେଇଦେମି, ପୁରୀ ଦୁଇଟା ବି ସେଥିରେ ରଖିଦେମି, ଆଉ ତାପରେ ଏପୁଲ୍ ଦୁଇଟା କାଟିକିରି ସେଥିରେ ପ୍ଲେଟ୍‌ରେ ସଜେଇଦେମି। ଦେଖୁନ୍, ମୋର୍ ପ୍ଲେଟ୍ ପୁରା ଡିନର୍ ପ୍ଲେଟ୍ ରେଡ଼ି ହେଇଗଲା। ପେଟ୍ ବି ଫୁଲ୍, ଥାଲି ବି ଫୁଲ୍। ଯଦି ପସନ୍ଦ ଆଇବା, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you.